ହାଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍? ଆଉ ଆଜି ହଉଛେ ସଣ୍ଡେ। ଆଉ ସକାଲୁ ସକାଲୁ ଉଠିକିରି ଇଟା ସବୁ ବ୍ରେକଫାଷ୍ଟ, କିନ୍ତୁ ମତେ ବ୍ରେକଫାଷ୍ଟ ଆଜ୍ ବନେଇ ନି ଲାଗେ। କାଏଁଯେ ଆମେ ସଟରଡେ ଦିନ ଯେନ୍ ଯାଇଥିନୁ ନୂଆଖାଇ ଭେଟଘାଟ, ବରା ବନେଇଥିଲି, ତ ବରା ଥିଲା, ଆଉ ମୁଇଁ ଖାଲି ବଏଲ୍ ଏଗ୍ କରିଦେଲି, ଆଉ ଛୁଆମାନକେ ବି ଦେଇଦେଲି, ଆଉ ମୋର୍ ହଜବେଣ୍ଡ ବି ଖାଇଦେଲେ ସେଟା। ତ ଦୁଇ ଦୁଇଟା ପାର୍ଟି ଥିଲା, ସେନେ ବି ହେଭି ଖାଇ ଦେଇଥିଲେ, ତ ଲାଇଟ୍ କିଛି ଖାଏମୁ କହେଲେ, ତ ମୁଇଁ ଦେଇଦେଲି। ଆଉ ମୁଇଁ ଯେନ୍ ନୂଆଖାଇ ଭେଟଘାଟ ଯାଇଥିଲି, ତ ମୁଇଁ ମଟନ୍ ନି ଖାଇ, ତ ମତେ କହେଲେ, ତମେ ମଟନ୍ ନି ଖାଇ, ତ ନେଇକିରି ଟିକେ ଯ ଖାଏବ। ଆଉ ବେଶୀ ଟିକେ ଦେଇଥିଲେ, କିନ୍ତୁ ମୋର୍ ବଡ଼୍ ବେଟା ବି ଖାଏଲା। ମୁଇଁ କହେଲି, ଯେତ୍କି ଖାଉଛୁ ଖା, ଯେନ୍ଟା ନି ଖାଏବୁ ମୋର୍ ଲାଗି ରଖିଦେଇତା। ତ ମୁଇଁ ମୁଢ଼ି ସାଙ୍ଗେ ଖାଏଲି। ଆଉ ଇଆଡ଼େ ମୁଇଁ ଭାତ୍ ପାଏନ୍ ବସେଇ ଦେଇଛେଁ। କାଏଁଯେ କିନା ଏମାନକେ ଯିବାର୍ ଥିସି, ସଟରଡେ, ସଣ୍ଡେ 2 ଦିନ୍ ମାନେ ଖେଲି ଯିସନ୍, ତ ଖାଇ ଖୁଆକିରି ଯିସନ୍, ତ ଜଲ୍ଦି ଭାତ୍ ବସେଇଦେଲି। ଇଟା ହଉଛେ ତିଲାପିଆ ଫିସ୍ ବନାବି ଆଜି। ଇଟା ହଉଛେ ସ୍କିନଲେସ୍ ଆଉ ଇନେ କଣ୍ଟା ନି ଥାଏ। ତ ଛୁଆମାନେ ବହୁତ ଭଲ୍ ପାଏସନ୍ ଇ ମାଛଟାକେ। ବିନା କଣ୍ଟାର ତ ଖାଏବାର୍କେ ଭଲ୍, ମାନେ କଣ୍ଟା ବାଛିକେ ନି ଲାଗେ ବୋଲି ପସନ୍ଦ କରସନ୍। ତ ମୁଇଁ ତିଲେପିଆ ଧୁଇବାର୍ ଲାଗି ଆଗୁ ବେସିନ୍କେ ମୁଇଁ ଧୁଇ ଦଉଛେଁ, କାଏଁଯେ କିନା ମୁଇଁ ଇନେ ଧୁଇସି ମାଛ୍ ମୁଛା ଯାଏଁଟା ହେଲେ ତ ଆଗୁ ମାଜି ଦେସି ବେସିନ୍କେ ସଫା କରି। ଦୁଇ ତିନ୍ ଥର୍ ଧୁଇ ଦେସି। ଆଉ ଇନେ ମାଛ୍ ହେଲା, ଯାଏଁଟା ହେଲା, ଯାଏଁଟା ବି ମାଂସ ହେଲା, ମୁଇଁ ଧୁଇସି ବେସିନ୍ ନେ ଭଲ୍ କରି। ତ ଇଟା ମୁଇଁ ଧୁଇ ଦଉଛେଁ ଆଉ ତାକେ ମ୍ୟାରିନେଟ୍ କରିଦେବି। ତ ଆଜି ମୁଇଁ ଭାଜେନି ମାଛ୍କେ, ଆଜି ମୁଇଁ ମ୍ୟାରିନେଟ୍ କରିକିରି ଓଭେନ୍ ନେ ଲଗେଇଦେବି, କାଏଁଯେ କିନା ଭାଜଲେ ବହୁତ ଟାଇମ୍ ଲାଗ୍ସି। ତ ଓଭେନ୍ ନେ ଦେଇଦେଲେ ଏକାସାରି ହେଇଯିସି, ଗୁଟେ ଟ୍ରେ ନେ ଦେଇଦେବ ଆଉ ଟାଇମ୍ ସେଟ୍ କରିଦେଲେ ତାକର୍ ତାର୍ ତାର୍ ହଉଥିସି, ଗୁଟେ ଟାଇମ୍ ନେ ସବୁ ହେଇଯିସି। ତ ଆଜ୍ ଜଲ୍ଦି କରବାର୍ ଥିଲା, ତ ମୁଇଁ ଇଟା ଓଭେନ୍ ନେ ଲଗେଇଦେବି, ମ୍ୟାରିନେଟ୍ କରି ସାରିକିରି ଓଭେନ୍ ନେ ଲଗେଇଦେବି। ଆମର୍ ଇ ଚୁହ୍ଲା ତଲେ ଓଭେନ୍ ଇଟା ଦେଇଛେ, ସବୁ ଆପାର୍ଟମେଣ୍ଟ ନେ ଏନ୍ତା ଥିସି, ଉପରେ ରାନ୍ଧବାର୍ଟା ଆଉ ତଲ୍ଟା ଓଭେନ୍। ତ ମୋର୍ ଇଟା ମାଛ୍ ରେଡ଼ି ହେଇଗଲାନ, ଆଉ ଉପରେ ମୁଇଁ ମସଲା ରେଡ଼ି କରିଦଉଛେଁ, କରିଦେଲିନ ଇଟା ସବୁ। ଇଟା ବି ଟମାଟୋ ଦେଇକିରି ଟିକେ ମାଛ୍ ନେ, ବେଶୀ ମସଲା ଦେଇନି, ଆଉ ଯେନ୍ତା ଆମର୍ ରାନ୍ଧସୁଁ ଓଡ଼ିଆ ଷ୍ଟାଇଲ୍, ହେନ୍ତା ଦେଇ ରାନ୍ଧିଛେଁ। ଆଉ ଇନେ ଗରମ୍ ପାଏନ୍ ଟିକେ କରିଥିଲି ଚଟ୍ ଚଟ୍, ତ ସେ ଗରମ୍ ପାଏନ୍ ଇନେ ଦେଇଦେବି। ଆଉ ମାଛ୍କେ ଦେଇଦେଲି। ତ ଭଜା ମାଛ୍ ଦୁଇଟା ରଖିକିରି ମୁଇଁ ବାକି ଚାରିଟାଟା କରି କରିଦେଇଛେଁ। କାଏଁଯେ ନା ଭଜା ଟିକେ ଟିକେ ଖାଏମୁ କହେସନ୍। ଆଉ ମୋର୍ ସାନ୍ ବେଟାଟା ମନ୍ ନି କରେ, ସେ ଜବରଦସ୍ତି ତାକେ ଖୁଏଇ ଲାଗ୍ସି ଟିକେ। ଆଉ ଆମେ ତିନି ଲୋକ ଖାଏସୁଁ। ତ ସେ ତ ହେତେ ପସନ୍ଦ କରେନି, ଯେତେ ମାଛ୍ ଭାତ୍ ହେଲେ ବି ସେ ଦହି ମାଗ୍ସି। ତ ତାକେ ପ୍ଲେନ୍ ଦହି ଟିକେ ଦେଇଦେଲ, ମାଛ୍ ଟିକେ ଦେଇଦେଲ, ଆଉ ଖୁଏଇ ଲାଗ୍ସି ତାକେ, ନିଜେ ଖାଇକେ ମନ୍ ନି କରେ।